ନମସ୍କାର, ଆପଣମାନକେ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମକେ ସ୍ୱାଗତ ଅଛେ। ଆଉ ଯେ ଆପଣମାନେ ତ ଆଗରୁ ଦେଖିଛନ୍, ଆଜି ଗୁଟେ ଫାଇନାନ୍ସ ରିଲେଟେଡ୍ ଗୁଟେ ବଢ଼ିଆ ଜିନିଷଟେ ଆପଣମାନକେ ବତେଇଦେମି, ଯେନ୍ଟାକି ଆମର୍ ଇ ଷ୍ଟୋରରେ ବି ଆପଣମାନେ ଫୁଲ୍ଲି ତାର୍ ମାନେ ସେ ଫେସିଲିଟିଟା ପାଇପାରବେ। ସେ ଷ୍ଟୋରକେ ତ ଅଲରେଡ଼ି ଆପଣମାନେ ଯାଉଛନ୍ ଆସୁଛନ୍। ଆଉ ଯେ ଆମର୍ ଯେତ୍କି ବି ପ୍ରିମିୟମ୍ ହ୍ୟାଣ୍ଡସେଟ୍ ଅଛେ, ମୁଇଁ ଆଗରୁ ବି କହିଛେଁ, ଇ ଷ୍ଟୋରରେ ଆମେ ସବୁ ଷ୍ଟକ୍ ରଖିଛୁଁ, ଯେନ୍ଟାକି ଭିଭୋର ହେଇଗଲା, ଓପୋର ହେଇଗଲା, ଆଉ ଆଇଫୋନ୍ର ହେଇଗଲା, ପ୍ଲସ୍ ଆପଣକେ ଆଇପ୍ୟାଡ଼ରୁ ଆରମ୍ଭ କରିକି ଟ୍ୟାବଲେଟ୍ର ସବୁ ସେଗମେଣ୍ଟ ଅଛେ। ଆର୍ ମେନ୍ କଥା ହେଲା, ଏଥିରେ ଆପଣଙ୍କର ଫାଇନାନ୍ସ 0% ଇଣ୍ଟରେଷ୍ଟରେ ହେଇପାରବା, ଆଉ ଯେ ଜିରୋ ଡାଉନ୍ ପେମେଣ୍ଟରେ। ଜିରୋ ଡାଉନ୍ ପେମେଣ୍ଟ ସେମାନଙ୍କର ହେବା, ଯାର୍ ସିବିଲ୍ ଭଲ୍ ଥିବାର କଥା, ସେମାନଙ୍କର ଏକା ହେଇପାରବା। ସିବିଲ୍ ଭଲ୍ ମାନେ ଆପଣଙ୍କର 700 ପ୍ଲସ୍ ଥିବାର କଥା, ସେମାନଙ୍କରଟା 2000-2500 ଟଙ୍କା ଦେଇକିରି ଆପଣ ଏସବୁ ଜିନିଷ୍ ଆମର୍ନୁ ନେଇପାରବେ। ଫର୍ ଏକ୍ଜାମ୍ପଲ୍, V60 ଗୁଟେ ଆପଣମାନକେ ଦେଖଉଛେଁ, ଇ ଫୋନ୍ଟା ଆପଣ ପୁରା ଜିରୋ ତ ନାଇଁ, 2000-2200 ଟଙ୍କା ଦେଇକିରି ବି ଇଟା ଆପଣମାନେ ନେଇପାରବେ। ଆମର୍ ପାଖେ ଇଟା ଫୁଲ୍ଲି ଆଭେଲେବୁଲ୍ ଅଛେ, ଯେନ୍ଟାକି ଆପଣ ଯେନ୍ ଭେରିଏଣ୍ଟ ଖୁଜୁନ୍ ଇତାର ମିଲିଯିବା। ଆଉ ଯେ ବେଷ୍ଟ ବ୍ୟାଙ୍କ ଅଫର୍ ରହେବା। ଆଉ ଯେ ଯଦି ଆପଣଙ୍କର ଏବେ ଚାଲିଛେ ଯେନ୍ଟା ଆପଣଙ୍କର କ୍ୟାସବ୍ୟାକ୍ ସିଷ୍ଟମ୍ ବଜାଜରେ, ସେଥିର୍ ଫାଇଦା ବି ଆପଣ ଉଠଉନ୍। ଆଉ ଯେ ଭିଭୋର, ଓପୋର ଲକି ଡ୍ର ମାନେ ଚାଲିଛେ, ସାମସଙ୍ଗର ବି ଲକି ଡ୍ର ଚାଲିଛେ, ଯେନ୍ଥିରେ କି ସାମସଙ୍ଗର ବୁଲେଟ୍ ଫିଟବାର ଆପଣଙ୍କର ଚାନ୍ସ ଅଛେ। ପ୍ଲସ୍ ଆପଣଙ୍କର ଯଦି ଓପୋର ନଉଛନ୍, ୱିନ୍ ଅପ୍ ଟୁ 10 ଲାକ୍ସର ଗୁଟେ ବେଜିଂଟେ ଆମର୍ ସେ ଦୁକାନ ଆଗାଡ଼େ ଅଲରେଡ଼ି ବ୍ୟାନର ଛପା ହେଇଛେ। ଆପଣ ସେନର୍ ଗୁଟେ ବ୍ୟାନର ଆସବା, ସେ ବ୍ୟାନରରେ ଆମେ କରିକିରି ଦେମୁ। ଯଦି ଆପଣଙ୍କର ଅଲ୍ ଇଣ୍ଡିଆ ଆକ୍ଟିଭେସନ୍ ଭିତରେ ଆପଣଙ୍କର ଆସୁଛେ, ସେ ବ୍ୟାନରରେ ଆପଣଙ୍କର ଫିଟି ଯିବାର ବହୁତ ଚାନ୍ସ ଅଛେ। ଆପଣମାନେ ଭିଜିଟ୍ କରୁନ୍, ସେମାନଙ୍କର ଷ୍ଟୋରରେ ହେବା ଯେନ୍ମାନେ ଅଥରାଇଜରେ କାମ କରୁଛନ୍। ବୋଇଲେ ଆମେ ତ ଜାନିଛନ୍ ଆପଣ ଅଥରାଇଜରେ ଆମେ ସବୁ ଏକା କରୁଛୁଁ, ବୋଇଲେ ହେ ହିସାବରେ ଆମର୍ ସେ ଅଫର୍ଟା ଲାଗୁ ରହେବା। ହେନ୍ତା ସାମସଙ୍ଗରେ ବି ହେନ୍ତା ଅଫର୍ ରହେବା, ଯେନ୍ଟାକି ଆପଣ ସେନେ ବୁଲେଟ୍ ଅଛେ, ଆଉ ଯେ କିଛିଟା ଆପଣଙ୍କର ଫୋନ୍ ଅଛେ, ଯେନ୍ ଫୋନ୍ ଆପଣକେ ଜିତବାର ମୌକା ମିଲିଯିବା, ସେଟା ବି ଆମର୍ ପାଖେ ହେଇପାରବା। ଦେନ୍ ଟୁ ଆପଣମାନେ ଯଦି ଆମର୍ ଇ ଷ୍ଟୋର୍କେ ଭିଜିଟ୍ କରୁଛନ୍, ସମାନ ଅଫର୍ ସେନେ ଯାହା ଏଠାନେ ତାହା ଆମେ ପାଇବେ। ରିଲ୍ସ ବି ଆମେ ଯେତେବେଲେ ବନଉଛୁଁ, ଦୁହି ଷ୍ଟୋର୍ରେ ଏକା ଆପ୍ଲିକେବୁଲ୍ ହେବା। ଆପଣଙ୍କର ଇଜି EMI ହେଇଯିବା, ନୋ କଷ୍ଟରେ ହେଇଯିବା, ଯେନ୍ଟାକି TVS କ୍ରେଡିଟ୍ର ଆମେ ବେଜିଂ ଲଗେଇଛୁଁ। ଦେଖୁନ୍, ଇ ଫୋନ୍ଟା ହେଇଯିବା। ଆମର୍ ପାଖେ X200 FE ବି ଅଛେ, X200 ବି ଅଛେ, ପ୍ରୋ ବି ଅଛେ। ଭିଭୋର ସବୁ ମଡେଲ୍ ଆମର୍ ପାଖେ ଅଛେ ଆଭେଲେବୁଲ୍, ଆପଣ ଆସିକିରି ଇଟା ଆଭେଲ୍ କରିପାରବେ। ଦେନ୍ ଆମେ ଯଦି ଓପୋର ଦେଖମା, ଓପୋର ଯେତ୍କି ବି ଆଜ୍ ତକ୍ ମଡେଲ୍ ବାହାରିଛେ, ଏବେ ତ 31 41 ସବୁ ବାହାରିଛେ, 31 ପ୍ରୋ ପ୍ଲସ୍, ଯେନ୍ଟାକି 7000 mAh battery ଦେଇଛେ, ସେଟା ବି ପାଇଯିବେ। ପ୍ଲସ୍ ଇଠାନେ ଏବେ UPIରେ କ୍ୟାସବ୍ୟାକ୍ ଚାଲିଛେ। ଯଦି ଆପଣ ଯଦି UPIରେ ଦଉଛନ୍, ଆମର୍ ଯେନ୍ ପାଇନ୍ ଲ୍ୟାବ୍ସର ମେସିନ୍ ଅଛେ, ଆମେ ସେ ପାଇନ୍ ଲ୍ୟାବ୍ସ ଥ୍ରୋରୁ ଆପଣକେ କିଛିଟା କ୍ୟାସବ୍ୟାକ୍ ଦେଇପାରମୁ। କ୍ୟାସବ୍ୟାକ୍ ବୋଇଲେ ଅପ୍ ଟୁ 10ରୁ 30%। କେନ୍ଥିରେ 2000 ଟଙ୍କା ଅଛେ, କେନ୍ଥିରେ 3000 ଟଙ୍କା ଅଛେ, କେନ୍ଥିରେ 5000 ଟଙ୍କା ବି ଅଛେ। ଆପଣ ସେତାର ଭରପୁର ଫାଇଦା ଆମନୁ ନେଇପାରବେ, ଯେନ୍ଟାକି ଆମର୍ ସବୁ ମଡେଲ୍ ଉପରେ କିଛି ନା କିଛି ତାର୍ ମାନେ ରହିପାରବା। ପ୍ଲସ୍ ଆପଣ ଯଦି ଫାଇନାନ୍ସ କରୁଛନ୍, ଫାଇନାନ୍ସରେ ବି ସବୁ ମଡେଲ୍ ଇଜିଲି ଫାଇନାନ୍ସ ହେଇଯିବା। ଆପଣଙ୍କର ବେସ୍ ଖାଲି ଆଧାର card, PAN card, bank details ଆଉ ATM ଧରିକି ଆସବାକେ ପଡ଼ବା। ଆପଣଙ୍କର ଯଦି ଫୋନ୍ପେ ଚଲୁଛେ ଆର୍ ଚଲଉଛନ୍, ସେଟା ବି ଆପଣଙ୍କର ଲାଗି ସୁବିଧା ହେଇଯିବା, ଯେନ୍ଟାକି ଫୋନ୍ପେରେ ଆପଣ ଇଜିଲି ସେଠାନେ ଆପଣଙ୍କର ଲିଙ୍କ୍ କରିଦିଆହେବା, ଆପଣକେ ଆକାଉଣ୍ଟ ଦରକାର ନାଇଁ ପଡ଼େନ। ଆଉ ଯଦି ଆପଣ 60-65 ହଜାର ଟଙ୍କା ତକ୍ ଯିବାର୍ ଲାଗି ଚାହୁଁଛନ୍, ସେ ମଡେଲ୍ ମାନେ ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଆଉ ଯେ ସେଟା ବି ଇଜିଲି ଫାଇନାନ୍ସ ହେଇଯିବା। ଇଜିଲି ମାନେ ଆପଣକେ 2000-2500 ଟଙ୍କା ଦେଇକିରି ବି ଆପଣ ଲାଖେ ଟଙ୍କା ଫୋନ୍ ନେଇପାରବେ। ହେଲେ କେନ୍ତାକିରି ସିବିଲ୍ ଆପଣଙ୍କର ଭଲ୍ ଥିବାର୍ କଥା, ଆପଣ କେନ୍ସିରେ ଡିଫଲ୍ଟର ନାଇଁ ହେଇଥିବାର୍ କଥା, 700 ପ୍ଲସ୍ ଥିବାର୍ କଥା। ସେ ଫୋନ୍ ମାନେ ବି ଇଜି EMIର ସୁବିଧା ଆମେ ଆନି ଦେଇଛୁଁ, ପ୍ଲସ୍ କ୍ୟାସବ୍ୟାକ୍ ମାନେ ବି ଅଛେ ସବୁଥିରେ। ଇଥିରେ ଯେନ୍ଟା ପାଇବେ, ଆମର୍ ତରଫରୁ ତ ଗିଫ୍ଟ ଆମେ ବର୍ଷ ସାରା ଦଉଛୁଁ। ଏନ୍ତା କିଛି ଓକେଜନ୍ ନାଇଁନ ଯେନ୍ଥିରେ କି ଆମେ ନାଇଁ ଦେବାର୍। ସଦାବେଲେ ଆମେ କିଛି ନା କିଛି ଗିଫ୍ଟ ରଖିଛୁଁ ସବୁ ମୋବାଇଲ୍ ଉପରେ। ଆପଣ ସେଟା ଭରପୁର ଫାଇଦା ଉଠାବେ। ସବୁ କଷ୍ଟମର ଅଲରେଡ଼ି ଆସିକି ନଉଛନ୍, ଆପଣମାନେ ବି ଆସିକି ନେଇପାରବେ। ଯଦି ଆପଣ ଇନଫିନିକ୍ସର କିଛିଟା ଯଦି ବ୍ରାଣ୍ଡ ଉପରେ ଆପଣ ଯାଉଛନ୍, ଇନଫିନିକ୍ସର ଏବେ GT30 ହେଇଗଲା, GT30 pro ହେଇଗଲା, ହଟ୍ 60 ହେଇଗଲା, ହଟ୍ 12 ହେଇଗଲା, ଇ ମଡେଲ୍ ମାନେ ପୁରା ଇଛେନ୍ ହଟଲି ସେଲ୍ ଆମର୍ ପାଖେ ଅଛେ। iQOOର ଯଦି ଆପଣ ଖୁଜୁଛନ୍, iQOOର Z10X, Z10R, ଇଟା ମାନେ ଆମର୍ ପାଖେ ଫୁଲ୍ଲି ଆଭେଲେବୁଲ୍ ଅଛେ, ଯେନ୍ଟାକି ଏଛେନ୍ ମୋଷ୍ଟ ଡିମାଣ୍ଡିଂରେ ଅଛେ। ଇଟା ମାନେ ବି ଆମର୍ ପାଖେ ଆଭେଲେବୁଲ୍ ଅଛେ, ଦେଖିଦଉନ୍। ପ୍ଲସ୍ ଆପଣ ଏନ୍ତା ଯଦି କିଛି ଯଦି ଟେକ୍ନୋ ବ୍ରାଣ୍ଡ ଯଦି କମ୍ ରେଞ୍ଜରେ 6000, 7000 ରେଞ୍ଜରେ ଆପଣ ଫୋନ୍ ଖୁଜୁଛନ୍, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଆଉ ଯେନ୍ଟା କହୁଥିଲି ମୁଇଁ ଟ୍ୟାବଲେଟ୍, ଆମର୍ ପାଖେ ସବୁ ବ୍ରାଣ୍ଡ ଅଛେ, ରେଡ଼ମିର, ରିଏଲମିର, ଆପଣଙ୍କର ଆଇଫୋନ୍ର ଯେନ୍ଟା ଆଇପ୍ୟାଡ୍ ଆଏସି ହେଟା ବି ଅଛେ, ଲେନୋଭୋର ବି ଅଛେ। ଇ ସବୁ ଜିନିଷ୍ ଆପଣମାନେ ଆମର୍ ଷ୍ଟୋର୍ରେ ଆଭେଲେବୁଲ୍ ପାଇଯିବେ। ପ୍ଲସ୍ ମାନେ ବଢ଼ିଆ ବଢ଼ିଆ ଅରିଜିନାଲ୍ ଆସେସରିଜ୍ ବି ଅଛେ। ଆପଣମାନେ ଦେଖୁନ୍, ଯେନ୍ଟା ଇଟା ଆସୁଛେ ଆସେସରିଜ୍, ଆପଣଙ୍କର ଏଟା କେନ୍ତେ ସାମସଙ୍ଗର ଆଡାପ୍ଟର ଯେନ୍ଟା ବେଷ୍ଟ ପ୍ରାଇସ୍‌ରେ ଅରିଜିନାଲଟା, ସେଟା ବି ପାଇଯିବେ, ନଥିଙ୍ଗର ବି ପାଇଯିବେ। ଇଟା ହଉଛେ ଆପଲର, ଆପଲର ବି ଆମର୍ ପାଖେ ଅଛେ, ଗୁଗଲର ବି ଅଛେ। ଦେଖୁନ୍, ଇଟା ଆପଲର ହେଇଗଲା, ଗୁଗଲର ଆପଣମାନକେ ଦେଖେଇ ଦଉଛେଁ। ଇଟା ହଉଛେ ଗୁଗଲର। ଆପଣ ଯଦି ପିକ୍ସେଲ ଫୋନ୍ ଘିନୁଛନ୍ ବୋଲେ ପିକ୍ସେଲର ଚାର୍ଜର ଆମର୍ ପାଖେ ଆଭେଲେବଲ୍ ଅଛେ। ପିକ୍ସେଲ ଫୋନ୍ ବହୁତ ଜଲ୍ଦି ଆମର୍ ଏଠାନେ ଆଭେଲେବଲ୍ ହେଇଯିବା। ଏବେକାର୍ ଲାଗି ପିକ୍ସେଲ ଫୋନ୍ ଆମର୍ ଏଠାନେ ଆଭେଲେବଲ୍ ନାଇଁ ହେବାର୍ ତାଲେ, ଆଗକେ ବାକି ସେ ସବୁ ଷ୍ଟକ୍ ଆମର୍ ପାଖେ ରହିଯିବା, ଆପଣ ନେଇପାରବେ ଆମନୁ। ସେଟା ବି 0% ଇଣ୍ଟରେଷ୍ଟରେ ଫାଇନାନ୍ସ ହେଇଯିବା। ଆର୍ ଏମ୍ଆଇର ଯଦି ଖୋଜୁଛନ୍ ବୋଲେ 120 ହର୍ଜର ଇଟା ବି ନେଇଯାଇ ପାରବେ ଆମନୁ, ଯେନ୍ଟା କି ଇ 120 ୱାଟ୍‌ର ଫାଷ୍ଟ ଚାର୍ଜିଂ, ହର୍ଜ ବୋଇଲି, 120 ୱାଟ୍‌ର ରହବା ଇଟା। ଇତାର ବାହାରେ ବି ବଢ଼ିଆ ବଢ଼ିଆ ଇୟରଫୋନ୍ ମାନେ କଲେକ୍ସନ୍ ଅଛନ୍। ଦେଖୁନ୍, ଇଟା ଫିଙ୍ଗର୍ସ ବ୍ରାଣ୍ଡର ହେଇଗଲା, ଇଟା ସାଓମିର ଅରିଜିନାଲ। ଆପଣକେ ହେଡ଼ଫୋନ୍ ଦରକାର ବୋଲେ ଇଟା ବି ପାଇଯିବେ ଆମର୍ ପାଖେ। ଇଟା ବିଲକୁଲ ଅରିଜିନାଲ ରହବା, ଯେନ୍ଟା କି ୱାରେଣ୍ଟି ରହବା। ଆଉ ଯଦି ରିଏଲମିର ଖୋଜୁଛନ୍ ବୋଲେ ବଡ୍ସ 2 ବି ଆମର୍ ପାଖେ ଆଭେଲେବଲ୍ ଅଛେ। ସାମସଙ୍ଗର ଯଦି ଖୋଜୁଛନ୍ ବୋଲେ ସାମସଙ୍ଗର ଅରିଜିନାଲ ଇୟରଫୋନ୍ ବି ଆମର୍ ପାଖେ ଆଭେଲେବଲ୍ ଅଛେ। ବୋଟ୍‌ର ଯଦି ନୁଡୁଛନ୍ ବୋଲେ ବୋଟ୍‌ର ବି ଆମର୍ ପାଖେ ଆଭେଲେବଲ୍ ଅଛେ। ଏନ୍ତା ବହୁତ ସାରା ଭେରାଇଟି ଅଛେ ଇୟରଫୋନ୍। ଆପଣ ଥରେ ଖାଲି ଭିଜିଟ୍ କରୁନ୍ ଆମର୍ ଏଠାନକେ। ଏଠାନେ ଆଉର୍ ଗୁଟେ ବଢ଼ିଆ ଜିନିଷ୍, ଆମେ ଯେତେ ବି ଫୋନ୍ ଏକ୍ସଚେଞ୍ଜ କରସୁଁ, ସବୁ ଏଠାନେ ଆପଣମାନକେ ବେଷ୍ଟ ବେଷ୍ଟ ପ୍ରାଇସ୍‌ରେ ରଖିଛୁଁ। କାଏଁଥିଲାଗି ସେ ଷ୍ଟୋରରେ ଆମର୍ ଟିକେ ଜାଗା ନାଇଁନ। ଆପଣମାନେ ଆମର୍ ଇ ଷ୍ଟୋରରେ ଇ ସବୁ ଫୋନ୍ ମାନେ ବିଲକୁଲ କମ୍ କମ୍ ପଇସାରୁ ଆମେ ନେଇପାରବେ, ଯେନ୍ଟା କି ଆମେ ବହୁତ ଚିପ୍ ପ୍ରାଇସ୍‌ରେ ରଖିଛୁଁ। ଆଉ ଇଏ ଯେନ୍ଟା ବି ଏକ୍ସଚେଞ୍ଜ ଆପଣମାନଙ୍କର ହଉଛେ, ବଢ଼ିଆଟା କଣ୍ଡିସନ୍ ଥିବା, ସେ ସବୁ ଆମର୍ ପାଖେ ଅଛେ। ଆପଣମାନେ ଦେଖିଥିବେ, ଇ ସବୁ ଫୋନ୍ ମାନେ ଆମର୍ ଇଜିଲି ପାଇଯିବେ। ନେକ୍ସଟ ମେମୋରି କାର୍ଡ଼ ବି ସବୁ ତାର୍ ମାନେ 32 GB, 16 GB ସବୁ ଭେରାଇଟିର ଆମର୍ ପାଖେ ଅଛେ। କ୍ୟାମେରା କାର୍ଡ଼ ବି ଆଭେଲେବଲ୍ ଅଛେ, ସେଟା ବି ଆମର୍ ନେଇପାରବେ। ଆଉ କିଛିଟା ପ୍ରଡ଼କ୍ଟ ଯେନ୍ଟା ଅଛେ, ଆମର୍ ପୋକୋର ପାଇଯିବେ, ସାମସଙ୍ଗର ପାଇଯିବେ, ଲାଭାର ସବୁ ମଡେଲ୍ ପାଇଯିବେ। ପୋକୋର ତ X7 ଫେକ୍ସ7 ଯାହା ଦେଖୁଛନ୍, ଆଉ ସବୁ 0% ଇଣ୍ଟରେଷ୍ଟରେ ବି ଫାଇନାନ୍ସ ହେବା, ସେଟା ବି କହିଦଉଛେଁ ଆପଣମାନକେ, ସେଟା ବି ଇଜିଲି ହେଇଯିବା। ଆଉ ଯେ ଆମର୍ ପାଖେ ରିଏଲମିର ଯଦି GT edition ଖୋଜୁଛନ୍, ଇଟା ବି ଆମର୍ ପାଖେ ଆଭେଲେବଲ୍ ଅଛେ, ଇଟା ବି ଆମର୍ ମିଲିଯିବା। ଆର୍ ରିଏଲମିର ସବୁ ଫୋନ୍‌ରେ ଆମର୍ 0% ଇଣ୍ଟରେଷ୍ଟରେ ଫାଇନାନ୍ସ ହେବା। ଏ ଦେଖିଦଉନ୍, 14 ପ୍ରୋ ପ୍ଲସ୍ ବି ଦରକାର ବୋଲେ ସେଟା ବି ଅଛେ, 14 ପ୍ରୋ ବି ଅଛେ, 15 ପ୍ରୋ ବି ଅଛେ, C30 ବି ଅଛେ, ଯେନ୍ଟା ତାର ଲୋଏଷ୍ଟ ଆମାଉଣ୍ଟର ଫୋନ୍ ଇଟା। ଇଟା ମାନେ ବି ଆମର୍ ପାଖେ ଏଛେନ୍ ତକ୍ ବି ଆଭେଲେବଲ୍ ଅଛେ ତାଲେ। ଆଉ ଯେ ଆପଣମାନେ ଇଟା ସବୁ ନେଇପାରବେ। ଇଟା ଯାହା ଦେଖୁଛନ୍, ଏତ୍କି ଷ୍ଟକ୍ ନାଇନ, ଆହୁରି ଆମର୍ ପାଖେ ଭରପୁର ଷ୍ଟକ୍ ଅଛେ, ଯେନ୍ଟା ବି ଚାହେଁବେ ଆପଣମାନେ ନେଇପାରବେ। ଆପଣମାନେ ଯଦି ବ୍ରାଣ୍ଡରେ କିଛି ଖୋଜୁଛନ୍, ଆପଣ ନେକ୍ ବ୍ୟାଣ୍ଡ ହେଇଗଲା, ବୋଇଲେ ଆମର୍ ପାଖେ ସବୁ ବ୍ରାଣ୍ଡର ଆଭେଲେବଲ୍ ଅଛେ। ଆଉ ହେଡ଼ଫୋନ୍ ଆପଣ ତ ବେଷ୍ଟ ବେଷ୍ଟ ବ୍ରାଣ୍ଡର ଅଛେ, ଯେନ୍ଟା କି ଫାୟାରବୋଲ୍ଟର ଯେନ୍ଟା ସୋନିକ୍, ସବୁନୁ ଇତାର କୁସନ୍ ହଉଛେ ବହୁତ ବଢ଼ିଆ ଲାଗ୍ସି, ଆପଣମାନେ ଦେଖିପାରୁଥିବେ। ଇଟା ବି ଆମର୍ ପାଖେ ଆଭେଲେବଲ୍ ଅଛେ। ଆପଣ ହେଡ଼ଫୋନ୍ ସେଗମେଣ୍ଟର ଆମନେ ବୋଟ୍‌ର ବି ବାହାରି ଯିବା। ଇଟା ବୋଟ୍‌ର ଅଛେ, ବୋଟ୍‌ର ବିଭିନ୍ନ ମଡେଲ୍ ବି ଅଛେ। ଆଉ ଯେଟା ସୋନିକ୍‌ର ଅଛେ, ଇଟା ବି ବୋଟ୍‌ର ବିଭିନ୍ନ ମଡେଲ୍ ଅଛେ। ଆପଣମାନେ ଏସବୁ ଆଭେଲେବଲ୍ ହେଇପାରବା। ପ୍ଲସ୍ ୱାୟରଲେସ୍ 5 ଲାଇଟ୍ ଏବେ ଯେନ୍ଟା ନୂଆଟା ବନେଇଛେ, ସେଟା ବି ଆମର୍ ପାଖେ ଆଭେଲେବଲ୍ ଅଛେ। ୱାୟରଲେସ୍ 3 ଆମନେ ଆଭେଲେବଲ୍ ଅଛେ। ନେକ୍ ବ୍ୟାଣ୍ଡ ସେଗମେଣ୍ଟରେ ଆମନେ ସବୁ ପ୍ରକାରର ନେକ୍ ବ୍ୟାଣ୍ଡ ଆପଣମାନେ ଦେଖୁଥିବେ, ଇ ସବୁ ପାଇଯିବେ। ତାହିଁର୍ ବାହାରେ ଯଦି ଆପଣ କମ୍ ପ୍ରାଇସ୍‌ରେ ବେଶୀ ଫିଚର୍ସ ବାଲା ଯଦି ଖୋଜୁଛନ୍, ବୋଟ୍‌ର ହେଇଗଲା ନେକ୍ ବ୍ୟାଣ୍ଡ, ସେଟା ତ ଆପଣମାନକେ ଦେଖେଇଦେଲି। ତାହିଁର୍ ବାହାରେ ଯଦି ନଏଜ୍‌ର ଖୋଜୁଛନ୍, ଆପଣକେ 1000 ଟଙ୍କା, 1100 ଟଙ୍କାର ବେଷ୍ଟ ବେଷ୍ଟ ନେକ୍ ବ୍ୟାଣ୍ଡ ମାନେ ଇ ସବୁ ଜିନିଷ୍ ଆମନେ ପାଇଯିବେ। ଇଟା ଗୁଟେ ଦେଖୁନ୍, ଯଦି ଆପଣଙ୍କର ଏନ୍ତା ସଉକ୍ ଅଛେ ଟିକେ ବାଇନାକୁଲର ଟାଇପ୍‌ର, ଆଗାଡ଼େ ଆପଣଙ୍କର ମୋବାଇଲର ଷ୍ଟାଣ୍ଡ ରହିଯିବା, ଆଉ ଯେ ଇଟାକେ କାଁ କରବେ, ଆପଣ ଚଲେଇ ପାରବେ ଲାଉଡ୍ ସାଉଣ୍ଡ ଦେଇକିରି। ଏନ୍ତା କିଛି ଫିଚର୍ସ ବାଲା ଆମର୍ ପାଖେ ଫିଙ୍ଗର୍ସ ବ୍ରାଣ୍ଡର, ଲୋକାଲଟା ନାଇଁ ସେ, ଇଟା ଫିଙ୍ଗର୍ସ ବ୍ରାଣ୍ଡର ରହେବା। ଇଟା ବି ଆଭେଲେବଲ୍ ଅଛେ। ଇନେ ଗୁଟେ ଏଣ୍ଟିନା ଦେଇଛେ, ଇଠାନେ ଆପଣ ମୋବାଇଲ ୟୁଜ୍ କରିପାରବେ। ଇନେ ସାଉଣ୍ଡ ବି, ଇନେ ସ୍ପିକର ଅଲରେଡ଼ି ଆଟାଚ୍ ଅଛେ। ଇଠାନେ ଏନ୍ତାକି ଥୁଇକିରି ଇଟା ଚଲେଇ ପାରବେ ଇଠାନେ ମୋବାଇଲରେ, ଯେନ୍ଟାକି ଆପଣଙ୍କର ପିକ୍ଚରକେ ଆର୍ ବଡ଼ କରିକି ଦେଖେଇ ପାରବା, ଆର୍ ସାଉଣ୍ଡ ସିଷ୍ଟମକେ। ଏନ୍ତା ସବୁ ଫିଚର୍ସର ଜିନିଷ୍ ମାନେ ଅଛେ, ଯେନ୍ଟାକି ସେ ଷ୍ଟୋରରେ ଜାଗା କମ୍ ଲାଗି ଆମେ ରଖି ନାଇଁ ପାରୁଁ। ଇ ଷ୍ଟୋରରେ ସେ ସବୁ ଜିନିଷ୍ ଭରପୁର ଅଛେ। ଏ ଦେଖୁନ୍, ଇଟା ମାନେ ହଉଛେ ନଏଜ୍‌ର ଅରିଜିନାଲ ନେକ୍ ବ୍ୟାଣ୍ଡ। ଇଟା ମାନେ ବି ଆମର୍ ପାଖେ ଫୁଲ୍ଲି ଆଭେଲେବଲ୍ ଅଛେ। ଯଦି ନଏଜ୍‌ର ଖୋଜୁଛନ୍ ବୋଲେ ନଏଜ୍‌ର ବି ପାଇଯିବେ। ଇତାର ବାହାରେ ଯଦି ଆପଣମାନେ କିବୋର୍ଡ ଖୋଜୁଛନ୍, ଆମର୍ ପାଖେ କିବୋର୍ଡ ବି ଅଛେ, କିବୋର୍ଡ ବି ଅଛେ, ମାଉସ୍ ବି ଅଛେ। ଆଉ ଇଟା ଦେଖୁନ୍, କମ୍ କମ୍ ରେଞ୍ଜର, ଇଟା ମାନେ 200 ଟଙ୍କା, 100 ଟଙ୍କାରୁ ଆରମ୍ଭ କରିକିରି କେବୁଲ୍, ନେକ୍ ବ୍ୟାଣ୍ଡ, ଇଟା ବି ଆମର୍ ପାଖେ ଭରପୁର ଷ୍ଟକ୍ ଅଛେ। ଇତାର ବାହାରେ ବି ଦେଖୁନ୍, କେନ୍ତା ଆପଣଙ୍କର ଯଦି ଗିଫ୍ଟ ଦେବାର ଆଇଟମ୍ ମାନେ ବି ଆମେ ରଖିଛୁଁ। ଏ ଦେଖୁନ୍, ଇଟା ଗୁଟେ ଟର୍ଚ ଲାଇଟ୍‌ଟେ ଅଛେ, ଦେଖୁନ୍, ଏକଦମ୍ ପୁରା ଫୁଲ୍ ଫୋକସ୍ କରବା ଟର୍ଚ ଲାଇଟ୍। ଏକଦମ୍ ବେଷ୍ଟ ବେଷ୍ଟ ପ୍ରାଇସ୍‌ରେ ଏନ୍ତା ଜିନିଷ୍ ମାନେ ଆମର୍ ଏଠାନେ ପାଇଯିବେ। ଯେନ୍ଟା କି ଭିଜିଟ୍ କରୁନ୍ ଆପଣ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମକେ, ଇ ସବୁ ଜିନିଷ୍ ଆମର୍ ପାଖେ ପାଇଯିବେ ଆଭେଲେବୁଲ୍। ତାପରେ କାର୍ ଚାର୍ଜର ଖୋଜୁଛନ୍, କାର୍ ଚାର୍ଜର ବି ପାଇଯିବେ। ଯଦି ଆପଣଙ୍କର ଭ୍ଲଗ୍ ବନାବାର ଅଛେ, ମାଇକ୍ ଦରକାର, ୱାୟରଲେସ୍ ମାଇକ୍ ଏକଦମ୍ ଶସ୍ତା ପ୍ରାଇସ୍‌ରେ ଇଟା ବି ଆଭେଲେବୁଲ୍ ଅଛେ। ଆପଣ ଇଟା ମାନେ ବ୍ରାଣ୍ଡେଡ଼ ଆପଣଙ୍କର ମାଇକ୍ରୋ ଟୁ ଲାଇଟନିଂ, ଯଦି ଆପଣ ଆଇଫୋନରେ ଚଲଉଛନ୍, ଇଟା ଆପଣଙ୍କର ଲାଗି ବେଷ୍ଟ ହେବା। ଇଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। କାର୍ ଚାର୍ଜର ଆମର୍ ଆଭେଲେବୁଲ୍ ଅଛେ। ଏ ଦେଖୁନ୍, ଯଦି ୱେର୍ ବାଲା ମାଇକ୍ ଖୋଜୁଛନ୍, ୱେର୍ ବାଲା ମାଇକ୍ ବି ଆମର୍ ପାଖେ ଅଛେ ଆଭେଲେବୁଲ୍। କାର୍ ଚାର୍ଜର ଖୋଜୁଛନ୍ ବେଷ୍ଟ ପ୍ରାଇସ୍‌ରେ, ସେଟା ବି ଅଛେ। କାର୍‌ର ଲାଗି ଆପଣ ଡ୍ୟାସବୋର୍ଡ଼ରେ ଯଦି ମୋବାଇଲ ଥୁଇକିରି ଆପଣକେ କାର୍ ଡ୍ରାଇଭ୍ କରବାର୍ ସଉକ୍ ଅଛେ, ସେଟା ବି ଅଛେ। କାର୍ ଚାର୍ଜିଂ ବି ଆମର୍ ପାଖେ ଅଛେ। ଇଟା ମାନେ ବହୁତ କମ୍ କମ୍ ପ୍ରାଇସ୍‌ରେ ଅଛେ, ଯେନ୍ଟା କି ଆପଣ ଭିଜିଟ୍ କଲେ A two Z ଆପଣ ସବୁ ଜାନିପାରବେ। ସେଲ୍ଫି ଷ୍ଟିକ୍ ବି ବେଷ୍ଟ ପ୍ରାଇସ୍‌ରେ ଅଛେ। ଏ ଦେଖୁନ୍, ଭାଇରାଲ୍ ଆଇଟମ୍ ମାନେ ଯେନ୍ଟା ଆପଣ ମାନେ ଇନଷ୍ଟାଗ୍ରାମରେ ଭାଇରାଲ୍ ହଉଥିସି, ଦେଖୁଥିସନ୍, ମେସୋରେ ମିଲସି, ସେଟା ବି ଆମର୍ ଇଠାନେ ଅଛେ। ସେଠାନେ ଜାଗା ନାଇନ ବୋଲିକିରି ଇଠାନେ ସବୁ ଅଛେ। ଡାଇରେକ୍ଟ ଲାଇନ୍ ପଲାଲା, ଇଟା ସୋଲାର ବାଲା, ଲାଇନ୍ ପଲାଲା, DCରେ ଚାଲଲା, ଫେର୍ ଡାଇରେକ୍ଟ AC କରେଣ୍ଟରେ ଚାର୍ଜ ହେଲା। ଇଟା ଏନ୍ତା କିଛି ବଲ୍ ଆମର୍ ପାଖେ ଅଛେ। ଆପଣମାନେ ଦେଖୁନ୍, ବହୁତ ଜଲ୍ଦି ଇ ସବୁ ଜିନିଷ୍ ଗୁଟେ ଗୁଟେ କିରି ଆପଣ ଷ୍ଟୋରିରେ ଦେଖବେ। ଆପଣ ଖାଲି ଫଲୋ କରିକିରି ଆମର୍ ଚ୍ୟାନେଲ୍‌କେ ରଖିଥଉନ୍, ଯେନ୍ଟା କି ଆପଣ କେଭେ ନା କେଭେ ବାଏ କରିପାରବେ। ଇତାର ବାହାରେ ଆପଣକେ କହୁଥିଲି ମାଉସ୍ ଯେନ୍ଟା, ହେଟା ମାଉସ୍ ବି ଅଛେ। ଏ ଦେଖୁନ୍, ବଢ଼ିଆ ବଢ଼ିଆ ମୋବାଇଲ ଷ୍ଟାଣ୍ଡ ମାନେ ଅଛେ। ଇଟା ବହୁତ ଶସ୍ତାରେ ଅଛେ। ଆପଣମାନେ ଆସିଯାଉନ୍, ଥରେ ଖାଲି ଭିଜିଟ୍ କରୁନ୍, ଦେଖୁନ୍, ଏନ୍ତା ସୌକିନ ଜିନିଷ୍ ମାନେ ଆମେ ରଖିଛୁଁ, ଯେନ୍ଟା କି ଇତାର ବାହାରେ ବି ଆହୁରି ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ। ଏ ଦେଖୁନ୍, କେନ୍ତା କେବୁଲ୍ ମାନେ ଅଛେ। ଏ ଦେଖୁନ୍, ଇଟା 4 ଇନ୍ 1, 4 ଇନ୍ 1, 65 ୱାଟ୍‌ର କେବୁଲ୍। ତାର୍ ମାନେ ଯଦି କାର୍‌ର ଲାଗି ନଉଛନ୍, ଗୁଟେ କେବୁଲ୍‌ରେ ଆପଣଙ୍କର ସବୁ ହେଇଯିବା। ଆଇଫୋନ୍ ହେଇଯିବା, ଟାଇପ୍ C ହେଇଯିବା, ନର୍ମାଲ୍ ପିନ୍ ହେଇଯିବା, type C two type C ହେଇଯିବା, USB two type C ହେଇଯିବା। ତାରପରେ ନର୍ମାଲ୍ ଯେତ୍କି ବି ଅଛେ, ସବୁ ଇ ଗୁଟେ ଥିରେ ହିଁ ପଲେଇ ଆସ୍ବା। ସୁପର ଭୋକ୍ ଚାର୍ଜର ମାନେ ବି ସବୁ ବ୍ରାଣ୍ଡର ଆମର୍ ନେ ରହୁଛେ। ଏ ଦେଖୁନ୍, ଇଟା ହଉଛେ ସୁପର ଭୋକ୍ ଚାର୍ଜର, 85 ୱାଟ୍‌ର, ଇଟା ମାନେ ବି ଅଛେ। ଆପଣ ଯଦି ଟାଇମର ଚାର୍ଜର ଖୋଜୁଛନ୍, ଆପଣ ଟାଇମିଂ ଦେଇଦେବେ, ଆପଣ କେତେ ଘଣ୍ଟା ଭିତରେ ଆପଣଙ୍କର ମୋବାଇଲ ଚାର୍ଜ ହେବା, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଇ ସବୁ ଜିନିଷ୍ ଆପଣ ଫଲୋ କରିକି ରଖିଦଉନ୍ ଆମର୍ ଚ୍ୟାନେଲ୍‌କେ। ଯେବେ ନା ଯେବେ ହେଲେ ଷ୍ଟୋରିରେ ଦେଖବେ, ପ୍ରାଇସ୍ ପଚରାବେ, ଆସିଯିବେ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମକେ, ଯେନ୍ଟା କି ଭେଟେନାରୀ ଅଫିସ୍ ସାମ୍ନାରେ ଅଛେ। ଆଉ ଯେ ବେଷ୍ଟ ବେଷ୍ଟ ଜିନିଷ୍ ମୋବାଇଲ ସାଙ୍ଗେ ବି ଗେଜେଟ୍ସ କିଛି ଆପଣଙ୍କର ନେଇଯିବେ। ଦେଖୁନ୍, ଗୁଟେ ବଢ଼ିଆ ଜିନିଷଟେ ଦେଖଉଛେଁ ଆପଣକେ। ଇଟା କାଣା ଜାନିଛନ୍? Finger sleeve. Finger ସ୍ଲିଭ୍‌ର ତ ସେମାନେ ଦିବାନା, ଯେନ୍ମାନେ ଗେମିଂର ଦିବାନା। ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଇଟା ଗୁଟେ କାଣା ଗୁଟେ ନୂଆଟା ଆସିଛେ, କ୍ରିଷ୍ଟାଲ ବଲ୍ ଏ। ଏନ୍ତା କିଛି ଭାଇରାଲ୍ ପ୍ରଡ଼କ୍ଟ ମାନେ ଆମେ ଧୀରେ ଧୀରେ କିରି ଆନୁଛୁଁ, ଯେନ୍ଟା କି ଆପଣମାନେ ଭିଜିଟ୍ କଲେ ହିଁ ଜାନିପାରବେ। ଇଠାନେ ଲାଇଟ୍‌ଟେ ତଲେ ଜଲୁଥିସି, ଆର୍ ଉପରେ ଏନ୍ତା କରି ବଲ୍ ଥିସି। ଇଠାନେ ଗୁଟେ ସୌରମଣ୍ଡଳର ସବୁ ଦିଶୁଛେ। ଆପଣ ଇଟା ଯେତେବେଲେ କନେକ୍ଟ କଲେ ଇଲେକ୍ଟ୍ରିରେ, ସେତେବେଲେ ଜାନିପାରବେ ଇଟା କେତେ ସୁନ୍ଦର ଦିଶୁଛେ ଯେ। ଏନ୍ତା କିଛି ଗେଜେଟ୍ସ ଆମର ଇପାନେ ପାଇଯିବେ, ଯେନ୍ଟା କି ପ୍ରିମିୟମରେ। ସେନେ ତ ଜାଗା ନାଇନ, ହେଥିର୍ଲାଗି ବୋଲିକି ନାଇଁ ସବୁ ରଖିଛୁଁ। ଆପଣମାନେ ଭିଜିଟ୍ କରୁନ୍, ଆଉ ଯେ ଇ ସବୁର ନେଇଯାଉନ୍। ଆଉ ଯଦି 7000 ଉପରକେ ବି କେନ୍ସି ଆକ୍ସେସରିଜ୍ ଆପଣ ଆଡ଼୍ କରୁଛନ୍, ଇଠାନେ ଆମର୍ ଫାଇନାନ୍ସ ବି ହେଇଯିବା, ଆପଣ କରିପାରବେ। ଆପଣକେ ତ ଆଗରୁ କହିଥିଲି ନା, ବଡ଼ ବଡ଼ ସାଉଣ୍ଡ ବାର ବି ରଖିଛୁଁ, ସାଉଣ୍ଡ ସିଷ୍ଟମର ବି ରଖିଛୁଁ। ଉପରେ ଦେଖିଦଉନ୍, ଆପଣଙ୍କର ସବୁ ତାର୍ ମାନେ ଯେତ୍କି ବି ତାର୍ ମାନେ ସାଉଣ୍ଡ ବାର ହେଇଗଲା, ସାଉଣ୍ଡ ସିଷ୍ଟମ ହେଇଗଲା, କମ୍ କମ୍ କ୍ୱାଣ୍ଟିଟିରେ ରଖିଛୁଁ। କାଏଁଥିର୍ ଲାଗି ଆମର୍ ତ ଇଟା ମୋବାଇଲ ଷ୍ଟୋରରେ ଯେତ୍କି ହେଇପାରବା ହେତ୍କି ରଖିଛୁଁ। ହେ ସବୁ ଜିନିଷ୍ ଆମର୍ ଠାନେ ପାଇଯିବେ। ଆଉ ଯେ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ୍, ଯେନ୍ଟା କି ଆକ୍ସିସ୍ ବ୍ୟାଙ୍କର ଫ୍ରଣ୍ଟରେ ଗୁଟେ ଅଛେ ଶ୍ରୀ ଗଣେଶ ମୋବାଇଲ, ଆଉ ଗୁଟେ ଯେନ୍ଟା ଆମର୍ ଭେଟେନାରୀ ଅଫିସର ସାମ୍ନାନେ ଅଛେ। ସମାନ ଏକା ଆମର୍ ଷ୍ଟୋର୍ ରହେବା, ସମାନ ସ୍କିମ୍ ଆପ୍ଲିକେବୁଲ୍ ହେବା, ସମାନ ଫାଇନାନ୍ସରେ ଆପଣ ନେଇପାରବେ। ଆପଣ ଯେନର୍ ବି ହେଇଥୁନ୍, ଆସୁନ୍, ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ। Thank you.